ଆଗରୁ ରୁକୁ ସୁନା ସବୁବେଲେ ମୋର୍ ଭଉଣୀକେ ସବୁବେଲେ ଟାର୍ଗେଟ କରୁଥିଲା। हर गरीब के लिए लड़ रही थी मेरा रुखसाना बानो, हर गरीब को जो कि हेल्प कर रही थी मेरा रुखसाना बानो। आज रुखसाना बानो खत्म हो गई, क्योंकि रुकू सोना बहुत टॉर्चर कर रहा था 3 महीना से। ଆଉ ଯେନ୍ ମାଉସୀ କହୁଛନ୍, ଯଦି ଇଥିରେ ଯଦି କିଛି ଅଘଟଣ ଘଟିଛେ ରୁକସାନା ସାଙ୍ଗେ, ବେଲେ କଡ଼ା ସେ କଡ଼ା ତଦନ୍ତ କରାଯାଉ, ଆଉ ଯିଏ ହେଲେ ବି ଛଡ଼ା ନି ଯାଉ। ଅଭିନେତ୍ରୀ ରୁକସାନା ବାନୋର ଜୀବନ ଯିବାର ଘଟଣାରେ ବଢୁଛେ ସସ୍ପେନ୍ସ। ସମ୍ବଲପୁରୀ ସିଙ୍ଗର ରୁକୁକେ ଦାୟୀ କଲେ ରୁକସାନାର ମା। ସମ୍ବଲପୁରୀ ଅଭିନେତ୍ରୀ ରୁକସାନା ବାନୋର ଜୀବନ ଯିବାର ଘଟଣାରେ ଟୁଇଷ୍ଟ ଦେଖବାର୍‌କେ ମିଲିଛେ। ମରବାର ଆଘରୁ ଭିଡିଓ କରି ସୋସିଆଲ ମିଡିଆରେ ପୋଷ୍ଟ କରିଥିଲେ ତାଙ୍କର ମା। ମଲା ପରେ ବି ରୁକୁକେ ଦାୟୀ କରିଛନ୍ ରୁକସାନାର ମା ଆଉ ନାନୀ। ରୁକସାନାକେ 2 ମାସ ଧରି ରୁକୁ ଟର୍ଚର କରି ଆସୁଥିବାର ରୁକସାନାଙ୍କର ମା ଆଉ ନାନୀ ସୋସିଆଲ ମିଡିଆରେ କହିଛନ୍। ବରଗଡ଼େ ସୁଟ୍ ହେଇଥିବାର ସମ୍ବଲପୁରିଆ ଫୁଲ ଗାନାନୁ ରୁକସାନା ଅଭିନୟ କଲା ପରେ ବିବାଦ ଆରମ୍ଭ ହେଇଛେ ବୋଲି ତାଙ୍କର ମା କହିଛନ୍। ଇ ଗାନାରେ ଅଭିନୟ କଲା ପରେ ରୁକସାନାକେ ଅଲଗା ସବୁ ପ୍ରଡକ୍ସନମାନକୁ ଜାନି ଜାନି କାମ ନାଇଁ ଦେଉଥାଇ ବୋଲି ସେ ଅଭିଯୋଗ କରିଛନ୍। ସମ୍ବଲପୁରରେ ହେଇଥିବାର ଗୁଟେ କାର୍ଯ୍ୟକ୍ରମନୁ ମନୋଜ ମିଶ୍ରଙ୍କର ସାଙ୍ଗେ ରୁକସାନା ସାମିଲ ହେବାର ଘଟଣା ପରେ ରୁକୁ ଟର୍ଚର କରିଥିବାର ସେ ଅଭିଯୋଗ କରିଛନ୍। ସୁଟିଂ ସେଟ୍‌ନୁ ହଠାତ୍ ରୁକସାନାର ଦିହି ଖରାପ ହୋଇଯାଇଥିବାର ଲାଗି ତାଙ୍କୁ ସାଙ୍ଗେ ସାଙ୍ଗ ମେଡିକାଲନୁ ଭର୍ତ୍ତି କରାଯାଇଥିଲା। ସେନେ ଷଡ଼ଯନ୍ତ୍ର କରାଯାଇଛେ ବୋଲି ତାଙ୍କର ଅଭିଯୋଗ କରିଛନ୍। ଶେଷକେ ରୁକୁ ସୁନା ବି ସୋସିଆଲ ମିଡିଆରେ ନିଜର ପ୍ରତିକ୍ରିୟା ରଖି ଅଭିଯୋଗର ଖଣ୍ଡନ କରିଛନ୍। ଦେଖୁନ୍ ଦୁଇ ପକ୍ଷର ଭାଇରାଲ ହେଉଥିବାର ଇ ଭିଡିଓ। रुखसाना का मम्मी बोल रही हूँ। मेरा रुखसाना खत्म हो गई। जितने भी रुखसाना का चाहने वाले, रुकू सोना को कभी बख्शना नहीं, क्योंकि मनोज सर जब बुगबुगा में रुखसाना के साथ खड़े हुए, रुखसाना वहीं पे थी, उसी टाइम ये सोचा रुकू सोना कि रुकू सोना ये सोच रहा था कि हमारा साथ नहीं मिलेगी ना, ये बड़े लोग के साथ हो गई बोल के, और जय कोसल में खड़ी हो गई बोल के हमें बलांगीर में बुलाया गया और बोले कि वो कहाँ पे था, केरल में था, वो कहाँ तमिलनाडु में था, और आके नहीं क्या, अभी उसको नहीं क्या बरगड़िया के साथ नहीं मिलना, संबलपुरिया के साथ नहीं मिलना, और ऐसी बोले, और सबका मोबाइल बंद करो बोल के ये सब हमें नहीं क्या बोले, क्योंकि संबलपुर में रुखसाना का जो बरगढ़ में संबलपुरिया फूलों रे, ओठो हम लोग निकाले थे, जो एल्बम बनाए थे, तो उसमें ही नहीं क्या सब जगह में ये करके उसको रथ में टांगे। जय कोसल में अभी नहीं क्या हीरो बनूंगी बोल के बोला मनोज कुमार, और जो मनोज मिश्रा बोल के नहीं क्या हमको मना करे थे। हम ये बात नहीं क्या मनोज सर को भी बोले थे कि किसी का हाथ का खाना नहीं कि पीना नहीं, देखो बोल के। फिर कमलेश, जिसको मेरा लड़की भाई बोल के मान रही थी, कमलेश बाबू को भी हम लोग मना करे थे कि संबलपुरिया फूलों रे जो ये करे थे, जो वीडियो बनाए थे, उसमें तुम लोग को भी ये कर रहे हैं और वो रुकू सोना नहीं क्या सबको टारगेट रख रहा है। हमारा बात अगर कोई नहीं मानेगा, बोलने से नहीं क्या हम, हमारा फिल्म जो जितना भी इंडस्ट्री में कहीं पे भी काम नहीं मिलेगा बोल के रुखसाना को 2 महीना हो गया टॉर्चर कर रहा था, क्योंकि इतना बोलने से कोई भी काम देने से उसको मना कर रहा था। किसी का कहीं पे गाना गाई भी उसको मना कर रहा था, ये गाना गाई है क्या, तुम क्यों सीट में बिठाए हो बोल के। और इसका दाई है, ये रुकू सोना है। रुकू सोना बहुत टॉर्चर करी मेरा लड़की को। मेरा लड़की जब नहीं क्या संबलपुर को नहीं जाना बोल के मना करा था, और संबलपुर में इनवाइट करे थे। मेरा रुखसाना गई, मैं भी गई। उसी टाइम से वो हमारा साथ नहीं का टारगेट रख दिया। और जो मनोज मिश्रा सर, उन लोग गए, मेरा दोनों लड़की बहुत खुश हुए, फूल माल डाले, उसके लिए उसको जलन हुआ, क्योंकि मेरे को फूल माल नहीं डाले, उसको डाले बोल के, और हमें मना करा था। 150-200 लोग थे, सब लोग थे। हमें दो चार आदमी बोले कि तुम जहाँ पे भी काम मिलने से जाओगे, कोई किसी को नहीं खरीदे हैं बोल के बोले हैं। मैं इतना बोलूंगी कि ओडिशा में इतना शेरनी लड़की कहीं नहीं मिलता। हर गरीब के लिए लड़ रही थी, हर गरीब के लिए वो साथ दे रही थी। अपना पिता का कातिल को भी सबको दिखाई, एक एक सबूत दिखाई। और नहीं क्या, संबलपुर बरगढ़ के लिए मेरा लड़की लड़ी और मनोज मिश्रा सर के साथ खड़ी हुई, उसके लिए हमें धमकी दिया गया था और मेरा लड़की का मौत हो गया आज। क्योंकि वो जो रुकू सना, वो ही कमा के खाएगा, वो ही टैलेंटेड है। मेरा लड़की बोली कि मैं अलग कमाऊंगी, मेरा टैलेंट है, मैं किसी का साथ नहीं मिलूंगी बोल के। एक लड़का के साथ जो उसका वीडियो छोड़ी कि आर्टिस्ट में हम अलग जो पार्टनरशिप करेंगे बोल के जो बोली, उसी टाइम नहीं क्या वो सब देख के वो जलन होके उसको भी गाली दिया। वो अगर नहीं भी बोलेगा तो हम सब रिकॉर्डिंग रखे हैं। जितना भी रुखसाना को चाहने वाले सब हड़ताल करो, रैली करो, रुखसाना को जीने नहीं देना। वो खाली स्टार है। मैं कितना मुश्किल से, मैं 1 साल की लड़की, 2 साल की लड़की, 2 महीना का लड़के को मैं कब्रिस्तान में जग के जंगल में मैं पाली। कितना मुश्किल से मैं लकड़ी तक बेची, मैं कितना मेरा पेट काट काट के मेरे बच्चे लोग को पढ़ा लिखा करी। हर गरीब के लिए लड़ रही थी मेरा रुखसाना बानू, हर गरीब को जो कि हेल्प कर रही थी मेरा रुखसाना बानू। आज रुखसाना बानू खत्म हो गई, क्योंकि रुकू सोना बहुत टॉर्चर कर रहा था 3 महीना से। सबको वीडियो बना के दी भी है, देखेंगे या देंगे या नहीं देंगे, मुझे पता नहीं, लेकिन उसका दोस्त सहेली सबको बोली है, सबको बोली है। और एक बात बोलना चाहती हूँ, जो आइसक्रीम वाले लोग आए थे, इन लोग मारने के लिए जादू टोना भी करे हैं इधर से। आप सब लोग सपोर्ट करो रुखसाना को। ସମସ୍ତଙ୍କେ ମୋର୍ ନମସ୍କାର। ଆରୁ ମୁଇଁ ରୁକସାନାର ବଡ଼ ଭଉଣୀ କହୁଛେ। ରୁକସାନାକେ ତ ଖୋଇ ଦେଲୁ। ବହୁତ କୋସିସ କରିଥିଲି ମୁଇଁ ତାକେ ଠିକ୍ କରବା ଲାଗି। ଭବାନୀପାଟଣାରେ ବି ତାକେ ଭର୍ତ୍ତି କଲି, ହେଲେ ଭବାନୀପାଟଣାରେ ବିଲକୁଲ ବି ଭଲସେ ଇଲାଜ ନେଇ ହେବାର୍। ପୁରା ଏସିଡ୍ ହେଇଛେ ବୋଲିକିନା କହିଲେ। ହେଲେ ରୁକସାନା ଫାର୍ଷ୍ଟ ଦିଲୱାଲି ସୁଟିଂ ଯାଇଥିଲା। ସେ ଫାର୍ଷ୍ଟ ବସ୍ ଷ୍ଟାଣ୍ଡରେ ଦିଲୱାଲି ସୁଟିଂ ଯାଇଥିଲା, ସେନୁ ଆସଲା, ତାରପରେ ସେକେଣ୍ଡ ଏଲେକ୍ସ ସାଙ୍ଗରେ ସୁଟିଂ କଲା। ଗୁଟେ ଦିନ ଦିଲୱାଲି ସୁଟିଂ ହେଲା, ତାର ନେକ୍ସଟ ଡେ ଦିନ ହେଗା ଏଲେକ୍ସ ସାଙ୍ଗେ ସୁଟିଂ ହେଲା, ଯେନ୍ଟା ଲାଷ୍ଟ ଭିଡିଓ ଅଛେ, ଆପଣମାନେ ଦେଖି ପାରିଥିବେ। ତାକେ କାଣା ଏନ୍ତା ଦେଇଦେଲେ, ତାକେ କାଣା ଏନ୍ତା ପଏଜନ ଦେଇଦେଲେ ଯେ ରୁକସାନା ସେନୁ ଷ୍ଟାର୍ଟ ହେଲା ଦେହ ଖରାପ ହେବାଟା। ଆର୍ ଆଗରୁ ରୁକୁସୁନା ସବୁବେଲେ ମୋର୍ ଭଉଣୀକେ ସବୁବେଲେ ଟାର୍ଗେଟ କରୁଥିଲା। ସେ ତାକେ ଭାଇ ଯେନ୍ତା ମାନୁଥିଲା, ତାର ଭଗବାନ ଯେନ୍ତା ମାନୁଥିଲା, ହେଲେ କେବେ ବି ତାକେ ସେ ଭଲ୍ ନେଇ ବୋଲୁଥେ। ସେ ଭାଇ ଯେନ୍ତି ମାନୁଥିଲା, ଭଗବାନ ଯେନ୍ତି ତାକେ ମାନୁଥିଲା, ତାକେ ଭାଇ ବି ବନେଇଥିଲା, ତମେ ଦେଖି ପାରିଥିବେ। ହେଲେ ସେ ଭଲ୍ ଲୋକ୍ ଏକା ନାଇଁ ସେ। ତାର୍ ଲାଗି ବୋଲିକରି ସେ ସିମରନର ବି ଜୀବନ ଯାଇଥିଲା, ଆଜି ମୋର୍ ରୁକସାନାର ବି ଜୀବନ ପଲେଇ ଗଲା। ସେ ଖରାପ ନଜର ଦେଖବା ଲୋକ୍, ସେ ଭଲ୍ ଲୋକ୍ ନାଇଁ। ସେ ଭଲ୍ ଲୋକ୍ ଏକା ନାଇଁ, ସେ ଖରାପ ଲୋକ୍ ଗୁଟେ। ମୋର୍ ରୁକସାନାକେ ଯେତେବେଲେ ବି ଟର୍ଚର କରୁଥିଲେ, ସବୁ ଲୋକ୍ ଯେନ୍ ଆଡୁ ବି ସୁଟିଂରେ ଆସୁଥିବେ, ସିଙ୍ଗିଂରେ ଆସୁଥିବା, ସିଙ୍ଗିଂରେ ହେଲେ ବି ଆସୁଥିଲେ ମୌକା, ସବୁବେଲେ ମନା କରୁଥିଲା, ଇତାକେ କାଁଜେ ଦଉଛ, କାଁଜେ ଦଉଛ ବୋଲିକିନା। ରୁକସାନା ସବୁବେଲେ କାନ୍ଦି କାନ୍ଦିକିନା ରହୁଥିଲା। 3 ମନ୍ଥ ହେଇଗଲା ଆଜିକି, ଆପଣମାନକେ ସମସ୍ତଙ୍କେ ଜଣେଇଦେବି ବୋଲିକରି କହେଲା। ତାର୍ ତାର୍ ଯେନ୍ ତାର୍ ନୁ ଛୋଟ୍ ଅଛେ, ରୁକୁ ସୁନାର ତାର୍ ଚେଲା ଅଛେ କିଏ, ତାହାକେ ରୁକସାନା କହେଲା କି ଯଦି ଇଟା ବନ୍ଦ ନାଇଁ କରବା ବେଲେ ମୁଇଁ ପୁରା ଓଡ଼ିଶା ସାରା ସମସ୍ତଙ୍କେ, ମୋର୍ ସମସ୍ତ ଫ୍ରେଣ୍ଡକେ ମୁଇଁ ଇ କଥାକେ ଜଣେଇବି, ଇ କଥାକେ ସମସ୍ତଙ୍କେ କହିବି କି ମୋର୍ ସାଙ୍ଗେ ଏନ୍ତି ଟର୍ଚର ହଉଛେ ବୋଲିକରି। ସବୁବେଲେ ସେ ଟର୍ଚର କରୁଥିଲା, ଇତାକେ କେନେ କାମ୍ ନାଇଁ ଦିଅ, ଇ ଗୁଟେ କାଣା, ଇଟା ସେଟା କରୁଥିଲା ରୁକୁ ସୁନା। ତାର୍ ଲାଗି ବୋଲି ମୋର୍ ବହେନର ଆଜି ଜୀବନ ଯାଇଛେ। ରୁକସାନା କହେଲା, ଯଦି ଏନ୍ତା କରବ ବେଲେ ମୁଇଁ ସବୁ ଓଡ଼ିଶା ସାରା ସବୁ ଆଡ଼କେ ବିନା ଡରିକିନା ଛାଡ଼ବି ତମନକେ ବୋଲିକିନା କହେଲା ପରେ ଇ ମାନେ ସୁଟିଂରେ ବାହାନା କରି ଡାକଲେ। ଆର୍ ଦୁଇଟା ସୁଟିଂ ତାଙ୍କର ଏକା ଫ୍ରେଣ୍ଡ, ସେଟା ଯେନ୍ଟା ଡାଇରେକ୍ଟର ଅଛେ, ତାଙ୍କର ଏକା ଫ୍ରେଣ୍ଡ, ସେ ଏକା ଡାକି କରି ରୁକସାନାକେ ଏନ୍ତା କାଣା ଜୁସ୍‌ରେ ଆର୍ ଖାନାରେ ଦେଲେ ଯେ ରୁକସାନା ଆସଲା ଘରରେ ସେ ରାତ୍ରି ଏକା ସିରିୟସ୍ ହେବା ଷ୍ଟାର୍ଟ ହେଲା। ଭବାନୀପାଟଣାରେ ଫାଷ୍ଟ ପକେଇଲି ମୁଇଁ। ଭବାନୀପାଟଣାରେ ଭଲସେ ବିଲକୁଲ ଇଲାଜ ନାଇଁ କଲେ, ସେମାନେ ଏସିଡ୍ ହେଇଛେ ଏନ୍ତି ସେନ୍ତି କହୁଥିଲେ। ତାପରେ ମୁଇଁ ଭବାନୀପାଟଣାରୁ ପଲେଇ ଗଲି ବଲାଙ୍ଗୀର। ବଲାଙ୍ଗୀରରେ ଗୋଟେ ବି ସେଲେନ୍ ଫେଲେନ୍ କିଛି ବି ନାଇଁ ଚଢ଼େ, ସେମାନେ ଭଲସେ ଇଲାଜ ଏକା ନାଇଁ କରି। ବଲାଙ୍ଗୀର ବି ଏତେ ଖାମଖିଆଲି କରସନ୍, ପୁରା ପେସେଣ୍ଟ ମରୁଥିବା ବେଲେ ବି ଡକ୍ଟର ବିଲକୁଲ ବି ନାଇଁ ଦେଖେ ସେନେ, ଏନ୍ତା କରାଯାଉଛେ। ରାସ୍ତା ରାସ୍ତା ନେ ପଡ଼ିଛନ୍। ଏଠି ଗଭର୍ନମେଣ୍ଟର ବଡ଼ ବଡ଼ ହସ୍ପିଟାଲ ଥାଇକରି କାଣା ଲାଭ? ଏନ୍ତା ଯଦି ଇଲାଜ ହଉଛେ ବେଲେ ପେସେଣ୍ଟକେ ପୁରା ହେଲୁଆ ହେଇକରି କରୁଛନ୍। ହେତାର୍ ଲାଗି ମୁଇଁ ପ୍ରାଇଭେଟ ହସ୍ପିଟାଲ ନେଇକରି ଆଇଥିଲି ବରଗଡ଼ ବିକାଶକେ। ବରଗଡ଼ ବିକାଶକେ ଆସଲା ପରେ ତାକେ ଗୁଟେ କିଡ଼ାର ଜେହେର ଅଛେ ବୋଲିକିନା କହେଲେ। ରୁକସାନା ବସ୍ ଷ୍ଟାଣ୍ଡକେ ଯାଇଥିଲେ, କିଡ଼ାର ଜେହେର କେନୁ ଆସଲା ତାକେ ବେଲେ? ଏବେ ସ୍କ୍ରବ୍ ଟାଇଫସ୍ ବୋଲିକରି ଗୁଟେ ଜିନିଷ ବାହାରିଛେ ବୋଲିକିନା ସ୍କ୍ରବ୍ ଟାଇଫସ୍ ବୋଲିକରି ତାକେ କିଡ଼ାର ଜେହେର ଦେଇଦେଲେ, ଯେନ୍ କି କେନ୍ ଆଡ଼େ ବି କେହି ବି ଜାଣି ନାଇଁ ପାରବେ ବୋଲିକିନା ଏନ୍ତି କଲେ। ଆର୍ ମୋର୍ ରୁକସାନାକେ ଖୋଇଦେଲୁ ସମସ୍ତେ। ଆପଣମାନେ ସମସ୍ତେ ରୁକସାନାକେ କେତେ ଭଲ ପାଉଥିଲେ। ଏବେ ରୁକସାନା ଲାଗି ଆପଣମାନେ ଏକା ଟିକେ ଠିଆ ଉଠନ୍। ମୁଇଁ ତ କିଛି ନାଇଁ କରିପାରେ, ଏବେ କିଛି ନାଇଁ କରିପାରେ। ଆପଣମାନେ ଏକା ସାଥ ଦିଅନ୍। ଆପଣମାନକେ ଖୁସି କରବା ଲାଗି ସେ ସବୁଦିନ ମୋର୍ ଫ୍ୟାନ୍ସ ମାନେ ମୋର୍ ପରିବାର ବୋଲି ଭାବୁଥିଲା। ସବୁବେଲେ ସବୁଦିନ ଭିଡିଓ ବନଉଥିଲା ଆପଣମାନକେ ଖୁସି ଲାଗି। ଆପଣମାନର ପ୍ରେମ ପାଉଥିଲା, ପ୍ୟାର ପାଉଥିଲା ରୁକସାନା। ସବୁଦିନର ଲାଗି ଆମକୁ ଛାଡ଼ିକରି ପଲେଇଗଲା ରୁକସାନା, ସବୁଦିନର ଲାଗି। ଆମର ପରିବାର ପୁରା ବରବାଦ କରିଦେଲେ, ଆମର ପରିବାରକେ ବରବାଦ କରିଦେଲା। ଆର୍ ବିକାଶରେ ବି ଏତେ ଏତେ ଘଟିଆ ଇଲାଜ କରୁଛନ୍, ପୁରା ହେଳାଇ କରି। ସିଆଡ଼େ ବି ପ୍ରାଇଭେଟରେ ଏତେ ପଇସା ଦେଇକରି ବି କିଛି ଲାଭ ନାଇଁ ହେଲା। 9,90,000 ଟଙ୍କା। ଏତେ ପଇସା କାଟଲେ ବି କିଛି 9,90,000 ଟଙ୍କା ନାଇଁ, ଟିକେ ହେଲେ ଭଲ୍ ହେଇଥିତା। ଟିକେ ହେଲେ ଭଲ୍ ହେଇଥିତା। ଖାଲି ଇନଫେକ୍ସନ ବଢୁଛେ, ବଢୁଛେ, ବଢୁଛେ ବୋଇଲେ ଏନ୍ତା କାଣା ଏନ୍ତା ଜେହେର ଦେଇ ଦେଇଥିଲେ ଯେ ଇନଫେକ୍ସନ ବଢତେଲ ଗଲା? ସେ ହସ୍ପିଟାଲରେ ଏକା ସ୍କ୍ରବ୍ ଟାଇଫସର ଏତେ ଗୁରା ମରିଜ ଥିଲେ, ସବୁ ଲୋକ୍ ଠିକ୍ ହେଇକରି ଯାଉଥିଲେ, ହେଲେ ରୁକସାନା ଠିକ୍ ହେବାର ନା ନେଲା। ଏନ୍ତା କାଣା ମେଡିସିନ ଦେଇଦେଲେ ମୋର୍ ଭଉଣୀକେ ଏଇମାନେ ସୁଟିଂରେ ଡାକି କରି? ଆପଣମାନେ ଏକା ଦେଖନ୍, ଆପଣମାନେ ଏକା ଦେଖନ୍। ଯେତେବେଲେ ରୁକସାନା କହେଲା ମୁଇଁ ସମସ୍ତଙ୍କେ ଜଣେଇବି, ତେବେ ଯାଇକରି ଏକା ଏନ୍ତି କରିଦେଲେ। ରୁକସାନାକେ ଖୋଇଦେଲୁ। ଆଜି ଦିନୁ ଆର୍ କେବେ ରୁକସାନା ଭିଡିଓ ନି ବନାଏ। ବହୁତ ଚେଷ୍ଟା କଲି ମୁଇଁ ରୁକସାନାକେ ଠିକ୍ କରବାର୍ ଲାଗି, ବହୁତ ଚେଷ୍ଟା କଲି। ଯେତ୍କି ଥିଲା ସେତେ ସବୁ ଘରର ସବୁ ଜିନିଷ ଲଗେଇଦେଲୁ, ସବୁ ବରବାଦ ହେଇଗଲା। निकल गया गाड़ी, गाड़ी, रुखसाना। ଯେତେ ବି ଅଛ ରୁକସାନାର ଚାହନେ ବାଲେ, ରୁକସାନା ଲାଗି ଲଢ଼। ସବକର୍ ଇ ଦୁନିଆ ନାଇଁ କାଁ, ସବକର୍ ଅଧିକାର, ଜିଇଁବାର ଅଧିକାର ଅଛେ। ଇ ରୁକୁସନା ଗୁଟେ ଲୋକ୍ ଷ୍ଟାର ହେବି ବୋଲି କରି ମୋର୍ ଝିଅକେ ନାଇଁ କାଏଁ ନା ବରଗଡ଼ିଆ ସମ୍ବଲପୁରିଆ ସାଙ୍ଗେ ମିଶଲେ ବେଲେ ଆମେ କାମ୍ ନାଇଁ ଦଉଁ ବଏଲା, କେନ୍ ଆଡ଼େ ବି କାମ୍ ନାଇଁ କରେ ବଏଲା, ଆମକେ ଧମକି ଦେଇଥିଲା। ଆରୁ ଯେ କସଲ୍ ନେ ମୋର୍ ଝିଅ ବୁକବୁଗା ନେ ଠିଆ ଉଠଲା, ଯେନ୍ଟା କି ରୁକସାନାକେ ଡାକିଥିଲେ ଚିଫ୍ ଗେଷ୍ଟ ହିସାବରେ, ସେନେ ବୁକବୁଗା ନେ ଡାକିଥିଲା କେ ମୁଇଁ ବି ଯାଇଥିଲି, ମୋର୍ ବଡ଼ ଝିଅ ଯାଇଥିଲା। ଆରୁ ସେନେ ନାଇକା ଠିଆ ଉଠିଦେଲା କେ ଡାଇରେକ୍ଟ ଆମକେ ରୁକୁସନା, ଇ ମନୋଜ ମିଶ୍ରା ସାଙ୍ଗେ କାଁ କାଜେ ତମମାନେ ଇଏ ହଉଛ? ସେ କେନେ କେରଳ ନେ ଥିଲା, ତାମିଲନାଡୁ ନେ ଥିଲା, ଏବେ ହିରୋ କରି ନେ, ଇନେ ନାଇକା ପଲିଟିକାଲ କରି ଆଇଛେ ବୋଲି କରି ଆମକେ ଧମକି ଦେଇଥିଲେ। ଆମେ ମନୋଜ ମିଶ୍ରା ସାର୍‌କେ ବି କହିଥିଲୁ, କାର ପାଣି ନାଇଁ ପିଇବ, କାର ଖାନା ନାଇଁ ଖାଇବ ବୋଲି କରି ଆମେ ନାଁ ନାଇଁ ଧରିଥାଇ। ବାକି ମୁଇଁ ଆର୍ କାଣା କହିବି, ଯେତେ ବି ରୁକସାନାର ଚାହନେ ବାଲେ ସବୁ ରେଲି କର, ହରତାଲ କର, କେସ୍ କର, ଇ ରୁକସନାର ବିଷୟ ନେ। ତାର ଏକା ସେ ଏକା ଦୁନିଆ ନେ ଜିଇଁବାର ଲାଗି ତାର ଅଧିକାର ଅଛେ। ସେ ହେନ୍ତି ବୋଲି କରି ନାଇଁ କାନୁ ମୋର୍ ଝିଅ ପଛେ ଏକା ପଡ଼ି ଯାଇଥିଲା, ମୋର୍ ଝିଅର ପଛେ ଏକା ପଡ଼ି ଯାଇଥିଲା। पानी उनी सब रखे हो यहाँ। और बैग? ଖୋଇଦେଲୁ ରୁକସାନାକେ, ସବୁ ଫ୍ୟାନ୍ସ ମାନେ ସବୁ ଖୋଇଦେଲ ରୁକସାନାକେ, ରୁକସାନାକେ ଖୋଇଦେଲୁ ମା। ମୋର୍ ଭଉଣୀକେ ଖୋଇଦେଲି ମୁଇଁ, ମୁଇଁ ଆର୍ ଦୁବାରା ନାଇଁ ଦେଖି। ନମସ୍କାର, ମୁଇଁ ହଉଛେ ଆପଣଙ୍କର ରୁକୁସନା। ଆଉ ଆଜି ବହୁତ ଦୁଃଖର ବିଷୟ ମୁଇଁ ଶୁନବା ଲାଗି ପାଇଲି ଯେ ଆମର ରିଲ୍ସ କୁଇନ୍, ମୁଇଁ ନିଜେ ରିଲ୍ସ କୁଇନ୍ ବୋଲୁଥିଲି ମୋର୍ ବହେନକେ, ରୁକସାନା ବହେନ। ଆଜି ବହୁତ ଦିନ ମାନେ ହସ୍ପିଟାଲରେ ରହିଲା ପରେ ଆଜି ତାଙ୍କର ଡେଥ୍ ହେଇଯାଇଛେ। ଆଉ ସେ ଆମକୁ ଛାଡ଼ିକରି ପଲେଇଛନ୍। ଆଉ ପ୍ରାୟ ଦେଖିଲି ଆମର ଯେତେ ବି ଭାଇ ବହେନ ମାନେ ଅଛନ୍, ସମସ୍ତେ ଫଟୋ ମାନେ ଫେସବୁକରେ, ଇନଷ୍ଟାଗ୍ରାମରେ ରିପ୍ ଲେଖିକରି ଛାଡ଼ିଛନ୍। ମୁଇଁ ଆକ୍ଚୁଆଲି ଗୁଟେ ଜିନିଷ ଆଜି ମାନେ ଫିଲ୍ କରୁଛେଁ, ଆମେ ଯଦି ତାର ହସ୍ପିଟାଲ ଥିଲା ଟାଇମରେ ଯଦି ସମସ୍ତେ ମିଶିକରି କିଛି କିଛି କଣ୍ଟ୍ରିବ୍ୟୁଟ କରି କରି ଯଦି ଆମେ ଏକଜୁଟ ହେଇକରି ତାର ମାନେ ଟିକେ ହେଲ୍ପ କରିଥାନ୍ତା ବେଲେ ସାୟଦ ଆମେ ତାକେ ଟିକେ ବଚେଇ ପାରିଥିତା କି କିଛି ବି ଗୁଟେ କରିପାରିଥିତା। କିନ୍ତୁ ଆଉ ଗୁଟେ ଦୁଃଖର ଜିନିଷ ଯେ ମତେ ଯେନ୍ ରୁକସାନା ବହେନ ଯେନ୍ ଡେଥ୍ କରିଗଲେ, ତାଙ୍କର ମାନେ ମା, ମାନେ ଆମର ମାଉସୀ ମୋର୍ ନାଁରେ ଏଲିଗେସନ ଆଣିକରି ଆଛନ୍ ଯେ ଇ ସବୁଥିର ପଛେ ରୁକୁସନାର ହାତ ଅଛେ ବୋଲିକରି। ଏଟା ଆକ୍ଚୁଆଲି ଗୁଟେ ଷଡ଼ଯନ୍ତ୍ର ଚାଲିଛେ। ଆଗରୁ ବି ବହୁତ ପ୍ରକାରେ ମୋର୍ ନାଁରେ ଏଲିଗେସନ ଲୋକ ଆଣିଛନ୍ତି। ମୋର୍ ମାନେ ଯେତେ ମୋର୍ ଫ୍ୟାନ୍ ଫଲୋଇଂ ଅଛନ୍, ମୋର୍ ଦର୍ଶକ ଯେତେ ମତେ ଭଲ୍ ପାଉଛନ୍, ମୁଇଁ ବହୁତ ମେହନତ କରିକି ପହଞ୍ଚିଛେ ଆଜ୍ଞା ଇ ଲେଭେଲକେ। କମ୍ ସେ କମ୍ 20 ବରଷ ମୁଇଁ ମେହନତ କରିଛେ ଆଜ୍ଞା। ଆଉ ବହୁତ ଦିନ ଗାଇଛେଁ। ମୁଇଁ ଆଜି ମୁଇଁ ଆପଣମାନଙ୍କ ପ୍ୟାର ଆଶୀର୍ବାଦରୁ ପହଞ୍ଚି ପାରିଛେଁ। ମତେ ସେ କହୁଛନ୍ ଯେ ମାନେ ବଲାଙ୍ଗୀର ସୁଟିଂ ଆସିଥିଲା ବେଲେ କେନ୍ ମାନେ କାହାର ସୁଟିଂ ଆସିଥିଲେ ମୁଇଁ ତ ଜାଣବାର୍ ନି, କେବେ ବଲାଙ୍ଗୀର ଆସିଥିଲେ ସେଟା ବି ମୁଇଁ ନି ଜାଣବାର୍, ମୁଇଁ ଇନେ ନାଇଁ ଥାଇ। ଆଉ ମୁଇଁ ସେମାନକେ ଜାଣବାର୍ ବି ନି। ଆଉ ମାଉସୀ କହୁଛନ୍ ସେ କେନ୍ ପ୍ରଡ୍ୟୁସର ଆସିଥିଲେ, ସେଥିରେ ଜୁସ୍‌ରେ କାଣା ବିଷ ମିଶେଇକରି ରୁକସାନାକେ ଦେଇଦେଲେ ବୋଲିକରି, କିନ୍ତୁ ସେଟା ମୁଇଁ କିଛି ଜାଣବାର୍ ନି ସାର୍। ଆର୍ ଆପଣମାନେ ତଦନ୍ତ ବି କରିପାରବେ। ଆର୍ ସେ ରୁକସାନାକେ ମୁଇଁ ଫାର୍ଷ୍ଟ ଟାଇମ୍ ମୋର୍ 1.5 ବର୍ଷର ଆଗ, ମାନେ ନେକ୍ସଟ 2023ରେ, ମାନେ ବର୍ଷେ 1.5 ବର୍ଷ ହେଲା ନା, ମୁଇଁ ରୁକସାନାକେ ମୋର୍ ଟିମ୍‌କେ ଆଣିଥିଲି। 2 ଦିନ ମୋର୍ ସାଙ୍ଗେ ପ୍ରୋଗ୍ରାମ ବି କଲା। ଆଉ ମୁଇଁ ତାକେ କେତେଟା ସଜେସନ ବି ଦେନି, ବହେନ, ଇନେ ମାନେ ସ୍କିଲ୍ ଜାନବାର୍ ଲାଗି ପଡ଼ବା, ଇଟା ସେନେ। ସେ ସେଟା ନିଜେ ବି ଆକ୍ସେପ୍ଟ କଲା। ଆଉ ଦାଦା, ମୁଇଁ ଶିଖିକରି ଆସମି ବୋଲିକରି। ତାର୍ ପରେ ପରେ ଆଉ ଆମେ ଭେଟ ନି ପଡ଼ି କି ମୁଁ ଫୋନରେ ବି କେବେ ଯୋଗାଯୋଗ ନି କରି, ଯେହେତୁ ଫାର୍ଷ୍ଟ ଟାଇମ୍ ବି ଯେ ଆସିଥିଲେ, ସେଟା ଆମର ମ୍ୟାନେଜର ମାନେ ଡାକିଥିଲେ ତାଙ୍କୁ, ମୁଇଁ କେବେ ଫୋନ ନି କରି। ଆଉ ଫାର୍ଷ୍ଟ ଟାଇମ୍ ଆମେ ଯେତେବେଲେ ଭବାନୀପାଟଣା ଆମେ କ୍ରିକେଟ ମ୍ୟାଚ୍ ଖେଲି ଯିବାର ଲାଗି, ସେଟା ଜଗମୋହନ ଆମର, ମୋର ମ୍ୟାନେଜର ଯେନ୍ ଅଛନ୍, ସେ ଡାକିଥିଲେ, ଆସ ବହେନ ଖେଲମା ସବୁ ମିଶିକରି, ଯେହେତୁ ତମର ଗାଁରେ ହଉଛେ ବୋଲିକରି। ତାରପରେ ପରେ ଆମେ କଟକ ବି ଖେଲି ଗଲୁ OMPL। ତାରପରେ ଆସଲା ପରେ ସେ କଟକ OMPL ଯିବାର କମ ସେ କମ 6 ମାସ ହେଇଗଲା ନା। ଆଉ ତାରପରେ ମୁଇଁ ଦେଖବାର ବି ନି ତାକେ କି ଯୋଗାଯୋଗ ବି ଆମର ନେଇନ। ଆକ୍ଚୁଆଲି ମୋର ବହୁତଟେ ଲୋକ ଅଛନ୍ ଇହାଦେ, ଯେହେତୁ ମୋର ସାମନାରେ ଦଶହରାର ପ୍ରୋଗ୍ରାମ ଅଛେ, ଆମେ ଲିଷ୍ଟ ମାନେ ଛାଡୁଛୁ ବହୁତଟେ ପ୍ରୋଗ୍ରାମ। ମତେ ଆପଣମାନଙ୍କର ଦୟାରୁ, ଆପଣମାନଙ୍କର ଆଶୀର୍ବାଦରୁ, ଯେତେବେଳେ ପବ୍ଲିକ ମାନେ ମୋର ଭଗବାନ ହେ, ପବ୍ଲିକ ମତେ ବନେଇଛନ୍। ଆଜି ମତେ ରୁକୁ ସୁନାରୁ ଆରକେ ରକଷ୍ଟାର ବନାବାର ଲୋକ ବି ମୋର ପବ୍ଲିକ ହେ। ଆଉ ପବ୍ଲିକ ମାନଙ୍କୁ ମୁଇଁ ଅନୁରୋଧ କରମି, ମୋର ବାବଦରେ ଇ ସବୁ ଜିନିଷ ନି ଭାବନ୍। ମୁଇଁ ଆପଣମାନଙ୍କର ଖାଲି ଏଣ୍ଟରଟେନମେଣ୍ଟ କରବାର୍ ଲାଗି ଜନ୍ମ ହେଇଛେ ଆଜ୍ଞା। ଆର୍ କୌଣସି ମାନେ ଇଏ ସବୁ ଜିନିଷରେ ମାନେ ମୋର ହାତ ପାତ ନେଇନ କି କିଛି ବି ନେଇନ। ମୁଇଁ ଖାଲି ଆପଣଙ୍କର ଯେତେ ଦିନ ତ ବଞ୍ଚିଥିମି, ଆପଣମାନଙ୍କର ଏଣ୍ଟରଟେନମେଣ୍ଟ ଏକା କରମି। ଆର୍ ଜବରଦସ୍ତି ଯେନ୍ ମାଉସୀ କହୁଛନ୍, ମାଉସୀ ତ ନିଜେ ଆସିଥିଲେ ସୁଟିଂକେ, ନିଜେ ବି ଦେଖିଥିବେ ସେ। ମାନେ କିଏ ଜୁସ୍ ଦେଲା, କାହାର ସୁଟିଂ ଥିଲା, ମୁଁ କିଛି ନାଇଁ ଜାନି। ଆପଣମାନେ ତଦନ୍ତ ବି କରିପାରନ୍ କି ମୋର କଲ୍ ରେକର୍ଡ ବି ଚେକ୍ କରନ୍ କି ମୋର ଫୋନ ବି CDR ବି ବାହାର କରୁନ୍ ପୁଲିସରୁ। ଆର୍ ପୁରା, ଆଉ ମୁଇଁ ଚାହୁଁଛେ ଆଉ ଇ ଘଟଣାକେ ପୁରା କଡ଼ି ସେ କଡ଼ି ତଦନ୍ତ କରାଯାଉ। ଆଉ କିଛି ଦିନ ହେଲା ମାନେ ଯେନ୍ ବରଗଡ଼ରେ ଆମର ହସ୍ପିଟାଲରେ ଆଡମିଟ କରିଥିଲେ, ଡକ୍ଟର୍ସ ମାନଙ୍କର ମାନେ ରିପୋର୍ଟରୁ ସେମାନେ କହିଛନ୍ତି ଯେ କାଏଁ ମାନେ ସେ କିଡ଼ାଟେ ମାନେ ଚାବିଛେ ବୋଲିକରି, ଆର୍ ସେଥିରେ ଇନଫେକ୍ସନରୁ ସବୁ ଇଟା ମାନେ ବଡି ପୁରା ଇନଫେକ୍ସନ ହେଇକରି ଏସବୁ ଜିନିଷ ହେଇଛେ ବୋଲିକରି। ଆଉ ଆପଣମାନଙ୍କୁ ଅନୁରୋଧ ଯେ ମୁଇଁ ଇ ପ୍ରକାର ମାନେ କେନ୍ସି ଜିନିଷରେ ମୁଇଁ ସଂଶ୍ଳିଷ୍ଟ ନାଇନ। ଆଉ ମୁଁ ଖାଲି ଆପଣମାନଙ୍କର ଏଣ୍ଟରଟେନମେଣ୍ଟ କରବା ଲାଗି ଜନ୍ମ ହେଇଛେ। ଆଉ ଯେନ୍ ମାଉସୀ କହୁଛନ୍, ଯଦି ଏଥିରେ ଯଦି କିଛି ଅଘଟଣ ଘଟିଛେ ରୁକସାନା ସାଙ୍ଗେ, ବେଲେ କଡ଼ା ସେ କଡ଼ା ତଦନ୍ତ କରାଯାଉ, ଆଉ ଯିଏ ହେଲେ ବି ଛଡ଼ା ନି ଯାଉ। ମୁଇଁ ବି ମାଉସୀ ସାଙ୍ଗେ ସବୁବେଲେ ଠିଆ ହେଇଛେ, ମୁଇଁ ସବୁବେଲେ ମାନେ ଠିଆ ହେଇକରି ଥିମି। ଆଉ ମୁଇଁ ଚାହୁଁଛେ ଦୋଷୀକେ ଉଚିତ ଦଣ୍ଡ ମିଲୁ। ଅଲିସା ଫେନ୍ସି, ଥାନା ଛକ, ବରଗଡ଼। ଇନୁ ସବୁ ପ୍ରକାରର ଚୁଡ଼ି, ଯେନ୍ତା କି ଦୁଇ ପଟିଆ, ଚାର୍ ପଟିଆ, ଛଅ ପଟିଆ, 12 ପଟିଆ, ଫେନ୍ସି ଚୁଡ଼ି, ଦୁଲହନ ଚୁଡ଼ି, ମେଟାଲ ଚୁଡ଼ି, ଭେଲଭେଟ ଚୁଡ଼ି, ଫେନ୍ସି ଜୁଏଲାରୀରେ ମଙ୍ଗଳସୂତ୍ର, ରାନୀହାର, ମଥାମଣି, ଚେନ୍, ହାର, ଫେନ୍ସି କାନଫୁଲ, ନାକଫୁଲ, ପାୟଲ, ଗୋଡ଼ମୁଦି, କସମେଟିକରେ fair and lovely, Pond's, Lakme, Garnier, blue heaven ଆଦି ବ୍ରାଣ୍ଡେଡ କମ୍ପାନୀର foundation, face powder, face wash, CC cream, BB cream, makeup kit, nail polish, ଛୁଆକର ଖେଲନା, ଛତା ସାଙ୍ଗେ ଆଉ ବି ବହୁତ ଜିନିଷ ଡିସକାଉଣ୍ଟ ରେଟରେ ମିଲୁଛେ।